ଇହାଦେ ଘଁ ଘାଁକେ ତୁନ୍ ଶାଗର ରେଟ୍ ବଢୁଛେ ଯେନ୍ ତୁଡ଼େ, ଘଁ ଘାଁକେ ତୁନ୍ ଶାଗର ରେଟ୍ ବଢୁଛେ ଯେନ୍ ତୁଡ଼େ, କାଏଁ ଠେଲା କାଏଁ ଗରିବ ଚଡ଼କ ପଡୁଛେ ମୁଡ଼େ। ଶାଗ ବାଇଗନ୍ ଭେଣ୍ଡି ପୁଟଲ ଝୁଲେର୍ କୁନ୍ଦ୍ରୁ ଲାଉ, ବନ୍ଧା ଫୁଲ୍ ପାଚଲା ମାଖନ୍, ଇ ଗଧୋ ଶାଗର ବି ଭାଉ। ଜହ୍ଲି ଗୁଆସମି ମିର୍ଚା ମୂଲା କଙ୍କଡ଼ୋ କରଲା ଗାଜର, ଦେଶୀ ବିଦେଶୀ ପାତଲଘଣ୍ଟା ଭାଜି ଧନିଆ ପତର। 40 ତଲକେ କେନ୍ସି ତୁନର ନାଇଁ ନ ଆରୁ ରେଟ୍, ହେଥିର୍ ଲାଗି ସବୁ ଗ୍ରାହକ ଏ ବଏଲର ଦୁକାନେ ଭିଡ୍, ହେଥିର୍ ଲାଗି ସବୁ ଗ୍ରାହକ ବଏଲର ଦୁକାନେ ଭିଡ୍। ଅର୍ଥନୀତି କହୁଛେ ଆଜ୍ଞା, ଜିନିଷର ରେଟ୍ ବଢ଼ସି ସେତ୍କି ବେଲେ, ଯେତେବେଲେ ଉତ୍ପାଦନ କମସି। କଥା ନ ଅଛେ, ଚାଷୀ ପୁଅ ଆଏ ଦେଶର ମେରୁହାଡ଼, ହେଲେ ସବୁ ଜାନି ଶୁନି ସମାଜ ତାହାକେ କରୁଛେ ମୁହୁଆଡ଼। ନିଜେ ଖାଏବା କରନି କଲାସୁ ପରକେ ଦେବା ସରନା, ଫଟା ଟୁଟା ଖାଇ ନୁକୁ ନୁକୁଟା ଦଉଛେ ଭରି ଛଟନା, ନିଜେ ନି ଖାଇ ପରକେ ଦେଇ କରୁଛେ ସେ କବାର, ହେଲେ ଚାଷୀଟିଏ ବୋଲି ସମ୍ମାନ ଟିକେ କେଭେ ସେ ନି ପାଏବାର। ହାଇବ୍ରିଡ୍ ବୋଲି ମଞ୍ଜି ଘିନବା ଦେଇ ଏତକା ଦାମ, ହେଲେ ଜଗେଇ ଫଲେଇ ବିକଲା ବେଲକେ ତାର ଅଧାନୁ ବି କମ୍ ଦାମ। ତଥାପି ବି ସେ ଉଷଧ ହେସି ଯଦି ପାରଲା ବିକି, ତଥାପି ବି ସେ ଉଷଧ ହେସି ଯଦି ପାରଲା ବିକି, ହେଲେ ବିକବାର ଲାଗି ବି ତାର ଜିନିଷକେ ବନେଇ ହେସି ସେ ଘାଟି। ଯଦି ଟିକେ ରଜ ଏତକା ରେଟ୍ ହେଇଗଲା କେନ୍ ଥର, ଇ ସମାଜର ଭଦ୍ର ଲୋକମାନଙ୍କର ପେଟ୍ ଫାଟଲା ତେଥର। ହେଲେ ଗୁଟେ କଥା ହେ ଲୋକମାନେ ଯାଉଛନ୍ ଭୁଲି ମନୁ, ଯେନ୍ ଜିନିଷକେ ସେମାନେ ଦଉଛନ୍ ହେ ଚାଷୀ ପୁଅ ଠାନୁ, ଯେନ୍ ଜିନିଷକେ ସେମାନେ ଘିନୁଛନ୍ ହେ ଚାଷୀ ପୁଅ ଠାନୁ, ହେ ଜିନିଷେ ମିଶି ରହିଛେ କେତେ ଲୋକର ରକତ, କେତେ ଲୋକର ଝାଲ ମିଶିଛେ, କେତେ ହେଇଛନ୍ ସକତ। ବେଲ୍ ଉବେଲ୍ ନି ଦେଖିକିରି ଘାଟି ହେଇଛେ ଖେତେ, କିଏ କହେବା ତାର ଦେହନୁ ତାକତ ସରିଛେ କେତେ। ବନେଇକିରି ମୁଠେ ଖାଏମି ବଏଲେ ନି ପାଉଛେ ଅଧା, କେତେ ଲୋକର କଂସା ବାସନ ବି ମହାଜନ ଠାନେ ବନ୍ଧା, କେତେ ଲୋକର କଂସା ବାସନ ବି ମହାଜନ ଠାନେ ବନ୍ଧା। ଆମେ 2-4 ଦିନ ବ୍ୟବହାର କରି ତେହେରୁ ଦମା ଫିକି, ହେନ୍ତା ସାମାନ ବଡ଼ ବଡ଼ ଦୁକାନୁ ଘିନମା ବାଛି ବାଛି। ଦୁକାନୀ ଯେନ୍ ରେଟ୍ ବୋଲବା ହେ ରେଟ୍ ଥି ଘିନମା, ହେଲେ 2-4 ଦିନ ଗଲେ ସେ ତାକେ ଖତଗୋଡ଼ାକେ ଫିକମା। ହେଲେ ଯେନ୍ଥି ପୁରି ରହିଛେ କେତନି କେତେ ସାର୍, ଶ୍ୱେତ ସାର୍, ପୁଷ୍ଟି ସାର୍, ଆର୍ ବି କାଏଁ କାଏଁ ସାର୍, ରକତ ମାଉଁସ ତିଆର ହେବା ଯେନ୍ ଦରବଟା ଖାଏଲେ ତାର୍ ଦାମ ଟିକେ ଏତକା ହେଲେ ଆମର ମନଟା କୁହୁଲେ। ଆଗର୍ ଯୁଗେ, ପୁରାଣ ଯୁଗେ ଗଛର୍ ଛାଲିକେ ଲୋକ୍ କରୁଥିଲେ ବସ୍ତର, ଧୀରେ ଧୀରେ କରି ସୂତାର କପଡ଼ା ପିନ୍ଧଲେ କରି ଆଦର। ଇ କଥାଟା ଆମକୁ ସତେ ଇ ବାର୍ତ୍ତା ଦେବା ଯେ ଇଜତ ମତ ଢାବବାର୍ ଲାଗି ଖଣ୍ଡେ ପିନ୍ଧଲେ ଯାଇକିରି ଚଲବା। ଆଚ୍ଛା, ସାରେ ଚପଲ ହେଲେ ତ ଆମର ଚଲି ଯାଏତା ବଛରେ, ମୋବାଇଲ ଫୋନଟେ ମିଲି ଯାଏତା ଦେଲେ ଟଙ୍କା 1000। ହେଲେ ସାର୍ ଚାରେ ନୁ କମ୍ ଚପଲ ନାଇନ କାହାର ପାସେ, 10,000 ନୁ ଉପର ଫୋନ ଧରିଛୁଁ ସବେ ଅଁଟେ। ଏ ଗାଁ ଦୁକାନୁ ଘିନଲେ ଚଲବା, ହେଲେ ସପିଂ ମଲ୍ ନୁ ଘିନମା। ହେଲେ ଚାଷୀ ଠାନୁ ତୁନସା ଘିନଲେ କୁଥି କୁଥା କରି ଘିନମା। ହେ ସପିଂ ମଲ୍ ନୁ ଘିନଲା ବେଲକେ ଆଜ୍ଞା ଆପଣ ବୋଲମା, ଅର୍ ଚାଷୀ ଠାନୁ ତୁନସା ଘିନଲେ ହଏ ବୋ ଦେ ବୋ, କେତେ ରେଟ୍ କରୁଛୁ ବୋ ବୋଲମା। ଆଜ୍ଞା, ଚାକର ଶବ୍ଦୁ ଚାକରି ହେଇଛେ, ନୌକର ନୁ ନୌକରି, ହେଇଥାଉ ସେ ସରକାରୀ କି ହେଇଥାଉ ବେସରକାରୀ, ମାଷ୍ଟର ହଉ କି ଡାକ୍ତର ହଉ, ହଉ କେଡ଼େ ଅଫିସର, ଇ ସମାଜର ସେବା କରବା ଆଏ ସେ ଲୋକର ଚାକର। ନେତା, ଅଫିସର, କଲାକାରଟେ ଆଇଲେ ଯଦି ବୁଲି, ବଢ଼େଟେ ମଚା ତାକର ଲାଗି କର୍ମା ଗାଁ ଖୁଲି। ଗୁଡ଼ୁମୁଡ଼ ତକ୍ ଫୁଲମାଲା ଥି ଦେମା ତାହାକେ ପାଟି, କାଲକେ ପଛେ ସଚ୍ ପାଏଲେ ସେ ମାରବା ଆମର୍ ଟଣ୍ଟି। ହେଲେ ଚାଷୀର ଅଛେ ସ୍ୱାଭିମାନ, ପରାଧୀନ ସେ ନୁହେଁ। ଆମର୍ ଉପରେ ଦୟା କରିକିରି ଆମକୁ ଆହାର ଦିଏ। ହେଲେ ତାହାକେ ଉଚିତ ସମ୍ମାନ ନି ମିଲବାର୍ କେଭେ। ନିରୀହ ବାଗିର୍ ତରାପଟିଆ ଠିଆ ହଉଛେ ଲାଜେ। ଯେତ୍କି ବେଲେ ଚାଷୀକେ ଆମେ ଉଚିତ ସମ୍ମାନ ଦେମା, ସଭା ସମିତି କରି ତାହାକେ ସମ୍ମାନିତ କର୍ମା, ବଛରକେ ବଛର ବାଛି ବାଛିକିରି ଚାଷୀକେ ପ୍ରାଇଜ୍ ଦେମା, ସବୁ ଜାଗାନ ଚାଷୀର୍ ଲାଗି ନିହାତି ଠାନ୍ଟେ ରଖମା, ଅଫିସ ପାତେନ ଚାଷୀର୍ କାମ ଆଗତୁରା ହେଇ କର୍ମା, ଚାଷୀ ଗୁଟେକେ ଦେଖି ପକାଲେ ଗୁର୍ଦୁ ଉଷଧ ହେମା, ଗାଁ ଗାଁ ଥି ଉଠା ଜଲ୍ ପାତାଲ ବୋରିଂ କର୍ମା, ସବୁ ବ୍ଲକ ନ ଶୀତଲ ଭଣ୍ଡାର ଗୁଦାମ ଘର କର୍ମା, ତେହେରୁ ଯାଇକରି ଲୋକର୍ ମନ୍ ଚାଷ୍ କାମ ଥି ଲାଗ୍ବା, ଆର୍ ପନିପରିବାର ଇ ରେଟ୍ଟା ଧୀରେ ଧୀରେ କରି ସୁଧୁରବା। ନେହେଲେ ଚାଷୀ ଦାଦନ ପଲାବେ, ନେହେଲେ ଚାଷୀ ଦାଦନ ପଲାବେ ଖଞ୍ଜବାର୍ ଲାଗି ଓଡ଼ିଆ। ରାଜ ସାରା ଜମି ବାଡ଼ି ପଡ଼ବା ସବୁ ପଡ଼ିଆ। କେନୁ ଗୁଟେ ବିଦେଶୀ କମ୍ପାନୀ ପଲେଇ ଆଏବା ଦେଶକେ, ଆର୍ ଜରି ମୁଣାଥି ଭରି ଭରି କରି ତୁନ୍ ଶାଗ୍ ବିକବା ଶେଷକେ। ଇ ତୁନ୍ ଶାଗର୍ ଦାମଟା ସୁନା ରୂପା ବାଗିର୍ ହେବା। କେଜେ ଅଧା କେଜେ ନାଇନ ଏଥର ଭରି ଓଜନ ଥି ମିଲବା। କେଜେ ଅଧା କେଜେ ନାଇନ ଏଥର ଭରି ଓଜନ ଥି ମିଲବା। କେଜେ ଅଧା କେଜେ ନାଇନ ଏଥର ଭରି ଓଜନ ଥି ମିଲବା। ଧନ୍ୟବାଦ ଆଜ୍ଞା।